ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ୍। ଇଟା ଆମେ ଗୁଟେ ପ୍ରୋଗ୍ରାମ୍ ଆଇଛୁଁ, ଯେନ୍ଟା କି ଆମର୍ ଡୁଡ଼କାରେ ଥିଲା, ଆରୁ ଇଟା ଆକ୍ଚୁଆଲି ଆମର୍ ଗଭର୍ନମେଣ୍ଟ ପ୍ରୋଗ୍ରାମ୍ ଏ। ଆମର୍ ଯେନ୍ ପୁରୀରେ ଜଗନ୍ନାଥ ମନ୍ଦିର୍ ନାଇଁ ଅଛେ କେଁ, ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପ ଉପରେ ଇ ଆମର୍ ପ୍ରୋଗ୍ରାମଟା ଏ। ଆରୁ ଇନୁ ବହୁତ୍ ବଡ଼୍ ବଡ଼୍ କଣ୍ଠଶିଳ୍ପୀ ମାନେ ଆଇଥିଲେ, ଯେନ୍ଟା କି ଆପଣମାନେ ରାଜୁ ନନ୍ଦକେ ତ ଚିହ୍ନିଥିବେ, ସେ ଦୁଇ ଚାରିଟା ଗୀତ୍ ଗାଇଛନ୍ ଆର୍ ବହୁତ୍ ଫେମସ୍ ହେଇଛେ ସେ ଗୀତ୍ ମାନେ। ସେମାନେ ବି ଆଇଛନ୍ ଇଟା, ଆଉ ତାଙ୍କର୍ ମୁହଁନୁ ଚାଲୁନ୍ ଟିକେ ଗୀତ୍ ଶୁନ୍ମା। ତାକର୍ ଗୀତ୍ ଶୁନିକରି ଆମର୍ ଷ୍ଟାଫ୍ ଆମେ ନାଇଁ ରହିପାରଲୁ, ଆଉ ବହୁତ୍ ଡାନ୍ସ କରିଛୁ। ସେ ଭିଡିଓ ବି ମୁଇଁ ଡିସ୍କ୍ରିପ୍ସନ୍ରେ ଦେଇଛେଁ ଗୁଟେ ଲିଙ୍କ୍, ସେନ୍କେ ଯାଇକରି ଦେଖିପାରବେ। ଆଉ ଇତାର୍ ପରେ ପରେ ବି ମୁଇଁ ଗୁଟେ ଭିଡିଓ ଦେମି, ସେଥିରେ ବି ଦେଖିପାରବେ। ତ ଚାଲୁନ୍ ଆଜିର ଭିଡିଓକେ କଣ୍ଟିନ୍ୟୁ କର୍ମା। ଆଜିର୍ ଭିଡିଓରେ କାଣା ହଉଛେ, କାର୍ କାର୍ ସାଙ୍ଗେ ଭେଟ୍ ହେଲୁ, କେନ୍ତା କଲୁ ପ୍ରୋଗ୍ରାମ୍, କାଣା କାଣା ହେଲା ଯେ ସେଟା ଆପଣମାନେ ଜାନିପାରବେ। ତାର୍ପରେ ଷ୍ଟାର୍ଟ ହେଲା ପିଙ୍କିର ଇଟା ଗୁଟେ ଓଡ଼ିଶୀ ଡ୍ୟାନ୍ସ। ଆର୍ ପଛାଡ଼େ ଯେନ୍ ଏଟା ପର୍ଦା ନାଇଁ ଅଛେ କେଁ, ସେଥିର୍ଲାଗି ବହୁତ୍ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଭଲ୍ ଲାଗଲା। ଏନ୍ତା ଗଭର୍ନମେଣ୍ଟ ପ୍ରୋଗ୍ରାମ୍ ଫାର୍ଷ୍ଟ ଟାଇମ୍ କଲୁ, ପୁରା ଚଟନି ମାଷ୍ଟର ଡାନ୍ସ ଗ୍ରୁପ୍ଟା ଯାଇଥିଲୁ। ଆରୁ ଫାର୍ଷ୍ଟ ଟାଇମ୍ ଆମେ ଡୁଡ଼କା ସାଇଡ଼୍ ଆସିଥିଲୁ, ଆରୁ ଇନୁ ବି ବହୁତ୍ ସାରା ପ୍ୟାର୍ ଆର୍ ଭଲ୍ ପାଇବାର୍ ଦେଲେ ଆମକୁ। ଆଉ ଆଶା କରୁଛୁ ଏନ୍ତା ସବୁ ପ୍ରୋଗ୍ରାମ୍ ମାନଙ୍କୁ ଆମକୁ ଡାକବେ ବୋଲି। ଆରୁ ଇଆଡ଼େ ତ ଫାର୍ଷ୍ଟ ଟାଇମ୍ ପ୍ରୋଗ୍ରାମ୍ କରିଥିଲୁ, ଲେକିନ୍ ଭଲ୍ ଲାଗଲା। ଇନୁ ବି ଗୁଟେ ଯୁଡ଼େ ଠାନେ ପ୍ରୋଗ୍ରାମ୍ କରିନେଲେ ଆପେ ଆପେ ସମସ୍ତେ ଜାନି ଜାନି ପ୍ରୋଗ୍ରାମ୍ ମାନେ ଡାକବେ। ତ ଦେଖୁଁ ଆଗକେ ବ୍ଲଗ୍ରେ କାଣା ହଉଛି ଯେ। ଜୟ ମା ସମଲେଶ୍ୱରୀ କି। ଇଟା ଭାଞ୍ଜି ମାନେ ବି ତାକର୍ ଡାନ୍ସଟା କଲେ। ଆରୁ ଇ ପ୍ରୋଗ୍ରାମ ଆକ୍ଚୁଆଲି ମାନ୍ୟବର ମୁଖ୍ୟମନ୍ତ୍ରୀ ଯେ କି ନବୀନ ପଟ୍ଟନାୟକ ଆଜ୍ ଉଦ୍ଘାଟନ କରବେ ସାୟଦ। ତ ସେଟା ଇଟା ଲାଇଭ୍‌ରେ ଦେଖା ହେବା, ପୁରା ଲାଇଭ୍ ଟେଲିକାଷ୍ଟ ହେବା ଇନୁ। ସେଥିର୍ ଲାଗି ଏଡ଼କି ବଡ଼ ପ୍ରୋଗ୍ରାମଟା ହେଇଛେ। ମୁଇଁ କ୍ଲିୟର୍ କଥା ତ ନାଇଁ ଜାନି, ବାକି ଯେତ୍କି ମୁଇଁ ଶୁନିଛେଁ ସେଟା ଆପଣମାନଙ୍କୁ କହୁଛେଁ। ଆଉ ଆମର୍ ଦୁଇ ଚାରିଟା ଡାନ୍ସ ସରିଗଲା ପରେ ଇଟା ଆମର୍ ଲାଇଭ୍‌ଟା ଷ୍ଟାର୍ଟ ହେଲା। ଇଟା ପ୍ରାୟ ଘଣ୍ଟେ ୟା ଫେର୍ ହେନ୍ତା 1.5 ଘଣ୍ଟା ଟାଇପ୍‌ର ଇଟା ସବୁ ଦେଖାଗଲା। ସେଥିର୍ ଭିତରେ କାଣା କାଣା ହେଲା ଯେ ଆପଣମାନେ ଇଟା ଦେଖିପାରୁଥିବେ, ଆମର୍ ନବୀନ ପଟ୍ଟନାୟକ ବି ଆସିଲେ। ଯେନୁ ଇଟା ଲେଖା ହେଇଛେ, ସାଫ୍ ସାଫ୍ ଲେଖା ହେଇଛେ କି ଶ୍ରୀମନ୍ଦିର ପରିକ୍ରମା ପ୍ରକଳ୍ପ ବୋଲିକରି, ଆପଣମାନେ ଜୁମ୍ କରି କରିକି ଦେଖିପାରବେ। ତ ଇଟା ଉଦ୍ଘାଟନ ହେଲା, ଇନୁ ପୂଜା ପୂଜି କରଲେ। ତ ଇଟା ଲାଇଭ୍‌ରେ ଆମେ ଦେଖଲୁ। ସିଆଡ଼େ ଆମର୍ ଲାଇଭ୍ ଚାଲୁଛେ ଆରୁ ଆମେ ଇଆଡ଼କେ ଖାଇ ଯାଇଛୁଁ। ଆଉ ଦେଖିପାରୁଥିବେ କେତେ ଭିଡ଼ ଯେ। ଆମର୍ ଗୌର ଦାଦା ସାଥ୍ ସାଙ୍ଗେ ଯାଇଛନ୍, ଆଙ୍କୁ କେତେବେଲେ ଦେବେ ଯେ ହେଟା କହି ଯାଇଛନ୍। ଖାଇ ଆଇଛୁ, ହେଲେ ଖାଇ ନାଇଁ ପାରବାର୍। ଆଗରେ କାଣା କି ଦାଦା? ଖାନା ଅଛେ। ଆଗରେ ନାଇଁ, ଆଗରେ କାଣା କି? ଖାନା, ଖାନା। ଖାନା ନାଇଁ, ଖଲି ଅଛେ। ଆଗରେ ସବୁ ଅଛେ, ହେଲା କି ଯେ ନାଇଁ ପାରୁ। ହେନ୍ତା ନା ବୋଲ, କାଣା କହେସନ୍? ଆଗରେ ଭାତ ଅଛେ, ହେଲେ ଆମେ ଖାଇ ନାଇଁ ପାରବାର୍। ଆମେ କାଁ କରମୁ? ଭୁକେ ରହେଲା ବାଗିର୍ ରହିଛୁ ଏଟା। ଏଟା ଗୌର ଦାଦା ଯାଇଥିଲେ। ଦାଦା ପରେ ଆଜି ଖାଇ ନେବେ। କେବେ? ଆଜିକା। ଆଜା। ହଁ। ଏଇଟା ସରିଗଲା ପ୍ରୋଗ୍ରାମ, ସରିଲା ପରେ ରାତ ହଉ, ଅନ୍ଧାର ହଉ, ଦିନ ହଉ, ବେଲ ବୁଡ଼ା ହଉ, ଯାହା ବି ହଉ, ଆମେ ଗାୟଖାଇ ଡ୍ୟାମ୍‌କେ ଯିମୁ ବୋଲେ ବାଧ୍ୟ, ବାଧ୍ୟ ଯିମୁ ବୋଲେ ଯିମୁ। ଗୀତେ ଗା ତ। ମାଲପୁଆ ଦଉଛନ୍, ତାର ସାଙ୍ଗେ ସାଙ୍ଗେ ପନିର ଅଛେ, ହଁ। ଦାଏଲ ଅଛେ, ତରକାରୀ ଅଛେ। ହଁ। ପାତଲଘଣ୍ଟା ଖଟା ଟିକେ ଯେନ୍ଟା କରିଛନ୍ ଆମର ଏ ଯେନ୍ଟା ଚଟପଟା ଟିକେ ଖାଇ ଚଟପଟା ଟିକେ ଅଛେ, ତ ବଢ଼ିଆ ଲାଗୁଛେ ଖାଇବା ଲାଗି। ତ କହୁଛନ୍ ମୁଗ୍ ଦାଲ ଦୁଲି। ହଁ, ବୁନିଆ ବୁନି ବି ଦେଇଛନ୍। ହଁ, ହଁ। ମାଂସ ଫାଂସର ବି ଯୋଜନା। ମାଂସର ବ୍ୟବସ୍ଥା ନାଇଁ, ପନିର କରାହେଇଛେ। ଓହୋ, ପନିର ହେନ୍ତା। ପନିର ଅଛେ, ବହୁତ ବଢ଼ିଆ ଲାଗୁଛେ ଖାଇବା ଲାଗି। ଆସିକରି ଆପଣ ବି ଯୋଗଦାନ କରିଦେଲେ ଭଲ। ସେ ଖାଇଲେ ନ କି ନି ଆପଣ ଆର୍ କହୁଛନ୍? ନାଇଁ, ଏଇଟା ନାଇଁ ଖାଇବା ଖାଲି, ବାକି ଦେଖି। ଓହୋ। ନାଇଁ ଖାଇବାର, ଖାଲି ଶୁଙ୍ଘୁଛନ୍। ବାକି ଖୁସି ଲାଗୁଛେ, ସେଥିର୍ ଖୁସବୁଟା ଯେନ୍ ଆଉଛେ, ହଁ, ହଁ। ଭଲ ଲାଗୁଛେ, ମହରୁଛେ, ମହମଉଛେ। ହଁ। ଦେଖମା କେତେବେଲେ ଖାନା ଦଉଛନ୍। ଭୋକ୍ କଲାନ। ଆଏ କି ନି? ହେଲା। ଆରୁ ସକାଲୁ ବରା ହେଇଥିଲେ ଆରୁ ଯେନ୍ କାଣା କି, କେନ୍ ଖଟା ହୋ, ଖଟା ନାଇଁ, ସେ ଚଟନି, ତେତେଲ୍ ଖଟା ହେଇଥିଲେ, ବଢ଼ିଆ ଲାଗଲା। ଖାଇଲି ତ। ଚଟନି ମାଷ୍ଟର ଚଟନି ବି ନାଇଁ ପାରେ। ଚଟନି ମାଷ୍ଟର ଚଟନି ବି ନାଇଁ ପାରେ, ଯେନ୍ ଖଟା ଭଲ ଲାଗୁଥିଲା ଯେ, ତାକର କଥା ବେଲେ ଏଥିର୍ ଚଟନି। ହଁ, ଭଲ୍ ଲାଗଲା। ଇନୁ ଠିଆ ହେଇଥିମା, ଇ କାଣା କର୍ମା? ଗାନା ପଦେ ହେଇଯାଉ। सुंदरी है सुंदरी। ଏ ଗାନା ପଦେ ହୋ, ବବି। ଏ ଚାଲ। ଇବା। ମାନେ, ଏଟା ଦେଖିପାରବେ, ଏତ୍କି ସାରା ଖାନା ଦେଇଛନ୍ ଆମକୁ। ଏଟା ଖାନା ଦିଆ ହେଇଛେ, ସବକିରଟା ଦେଖଉଛେ। ଖାନା ଦିଆ ହେଇଛେ। ଆଉ ଏଟା ଆମର୍ SHG ମା ମାନେ ଖାନା ଦଉଛନ୍। ଏଟା ହଉଛେ ଆମର୍ ଶାଗ ଡାଲି, ନୂଆ ଆଇଟମ୍ ଟେ। ଆଉ ଏଟା କାଣା, ଏଟା କାଣା? ଦହି ବୁନ୍ଦି ଏ। ଆଉ ହିଆଡ଼େ ହେଟା ସବୁ ଖାନା ବାନା ଦିଆ ହଉଛେ। ଦେଖିପାରୁଥିବେ ବହୁତ ଭିଡ଼, ଭିଡ଼ ଇହାଦେ ଟିକେ ସରଲେ ନ। ଏଟା ଦାଦାକେ ଦେଖ, ଦାଦା ଖାଇଲ ନ? ହଁ, ଏଇଟା ଖାଉଛି। ଏ କେନ୍ତା ଲାଗୁଛେ ଖାନା? ଭଲ ଲାଗୁଛେ ତ ଖାନା? ଅବଢ଼ା ବଲିଆ ଲାଗୁଛି। ହଁ। ପୁରୀର ଅବଢ଼ା ବଲିଆ ଲାଗୁଛି ନା? ହଁ, ବହୁତ ଆଇଟମ୍ ଦେଇଛନ୍ ବେଲେ ଲାଗୁଛେ। ହଁ। ଇଟା ଆମର ଆଜ୍ଞା ମୋଟା ଧରିଛନ୍। ସରି ଟୁ ସେକେଣ୍ଡ ଏଟା। ଏ ମୋଟା। ଇଟା ନୂଆ ଆଇଟମ୍ ଟେ ଦେଇଛନ୍, କାଣା କି ଇଟା ଦାଏଲ୍ ଶାଗ୍। ଦାଏଲ୍ ଶାଗ୍ ମୁଇଁ ଫାର୍ଷ୍ଟ ଦେଖୁଛେଁ। ମୁଇଁ ବେଲେ ଫାର୍ଷ୍ଟ ଖାଉଛେଁ। ବୋଲେ ଖାଉଁ କେନ୍ତା? କାଣା କହବ ଇ ଭାତ୍ ତୁନ୍ ବିଷୟରେ? ପୁରା ପୁରୀ ନୁ ଆସିଛେ ବେଲେ ଲାଗୁଛେ କି ନି? କେତେଟା ଆଇଟମ୍ ଦେଖ, ତମର ଜୀବନେ କେବେ ଖାଇଥିଲ ଏତ୍କିଟା? ହଁ, ଇଆଡ଼େ ଦେଖ ସିନେ। ହଁ। ଦେଖ ଟିକେ, ଇମାନେ ଭିଡିଓ କରୁଛନ୍, ସରି, ଫଟୋ କରୁଛନ୍। ମୋର୍ ଇ ତିନିଟା ଭଏନ୍ ଯଦି ମୋର୍ ସାଙ୍ଗେ ମୋର୍ ଗାନା ତାଲେ ଟିକେ ଡ୍ୟାନ୍ସ କଲେ କେନ୍ତା ଲାଗ୍ବା? ତ ରିକ୍ୱେଷ୍ଟ କରମି ମୋର୍ ଭଏନ୍ ମାନଙ୍କୁ। बस तुम मेरे साथ रहो, हाय, बस तुम मेरे साथ रहो। ସାକ୍ଷୀ ଅଛେ ଇ ନଈ ଯମୁନା, ତୋର ଲାଗି, ତୋର ଲାଗି, ତୋର ଲାଗି। ଏତ୍କି ଏକ୍ସପିରିଏନ୍ସ, ଏତେ ସୁନ୍ଦର ଡାନ୍ସ କରୁଛନ୍ ବୋଲି ମୁଇଁ ନାଇଁ ଜାନିଥାଇ। କିନ୍ତୁ ଆଜ୍ଞା ମାନଙ୍କୁ ପହଲା ଯେତେବେଲେ କଲ୍ କରିଥିଲି ପ୍ରୋଗ୍ରାମ ଲାଗି, ଏକ୍ଜାମ ଅଛେ ଛୁଆମାନଙ୍କର ବୋଲି ଲାଗି କହିଥିଲି, ଆଜି ଛୁଟି ଅଛେ, ଯାହା ବି ହଉ ଆଡଜଷ୍ଟ କଲେ, ନାଇଁଲେ ହେଇ ନି ପାରିଥା। ଆଉ ଇ ଛୁଆମାନେ ଜବରଦସ୍ତ ଡ୍ୟାନ୍ସ କରିଛନ୍, ପୁରା ସମସ୍ତଙ୍କୁ ମୁଇଁ ଦିଲ୍ ସେ ଲଭ୍ you କହୁଛେ। ଆଉ ଯଦି ଗୋଟେ ତାଲି ହେବାର କଥା ସବୁ ଆଡୁ। ଠିକ ଅଛେ ସାର୍, ଲଭ୍ you. Raju ଭାଇ କି ଚର୍ଚୁ ମାଷ୍ଟର ଡ୍ୟାନ୍ସ ଗ୍ରୁପର ଡ୍ୟାନ୍ସ ଦେଖିକିରି ମୋର ନଗଦ ପଇସା ବୁଲଟ ହେଇଗଲା। ଆପଣଙ୍କର କେନ୍ତା ହେଇଛେ କହି ନାଇଁ ପାରବେ। କେତେବେଲେ ଫେର୍ ରକତ ହେବା ଯେ ଦେଖମା। ଦିନେ ଆମର ବାସନ ନେତା ଶୁନି ପାଇଲା ପ୍ରୋଗ୍ରାମ ଦେଖୁତେ, ହେଗୋ ରକତ ଗଲେ ତ ଯେନ୍ଟା ବୁଲଟ ଗଲେ ବି ହେଟା କେନ୍ତା ହେନ୍ତା କହେଲ ଗାଏଲା। ବୋଇଲେ ବେଡ଼ି ଯେନ୍ଟା ପାନିଆ ହେଇକରି ଥିସି, ହେଟା ରକତ ହେ। ଆଉ ଯେନ୍ଟା ଗରମ ହେଇକରି ବହଲିଆ ହେଇକି ସେଟା ବୁଲଟ ହେ ବୋଇଲେ ହେନ୍ତା ହେ ଗାଏଲା। ବହୁତ ବହୁତ ଧନ୍ୟବାଦ। ରକତ ଆଉର ବୁଲଟ ଗୁଟେ, ସେଟା ଆପଣମାନେ ବି ଜାନିଛନ୍, କିନ୍ତୁ ଇହାଦେ ମୁଇଁ ଆପଣଙ୍କୁ ଯେନ୍ କଳାକାରକେ ଫେର୍ ପକାବାର୍କେ ଯାଉଛେଁ, ସେଥିର୍ କେତେ ଚୌକି ତ ଖାଲି ହେଇଗଲାନ, କିନ୍ତୁ ଯେନ୍ ମାନେ ଅଛନ୍।